बनाते हैं। सेमिनीज, आपके प्रगति का साथी। ନମସ୍କାର। ନମସ୍କାର। ଆଜି ଗୁଟେ ଆମେ ଆମର ସୁଗର ପ୍ୟାକ୍ କରିଛନ୍, ଯେନ୍ଟା କି ବହୁତ ବଡ଼ ଚାଷୀ ଭାଇ ଗୁଟେ। ଆଉ ଆପଣ କେତେ ଖଣ୍ଡେ ଚାଷ କରିଛନ୍ ତରବୁଜ ଆଜ୍ଞା? ମୁଇଁ ଟୋଟାଲ ତ ଆଜ୍ଞା ଇ ବର୍ଷ 5 ଏକର ଚାଷ କରିଛେଁ। 5 ଏକର। 5 ଏକରରୁ ଇ ବର୍ଷ ଗୁଟେ ନୂଆ କମ୍ପାନୀଟେ ମୁଇଁ ଲଗେଇଛେଁ, ଯେନ୍ଟା କି ଆମର ଆଜ୍ଞା ଆପଣମାନେ ଯେନ୍ ଆସିକରି ଯେନ୍ ଇଟା କଲେ, ମିଟିଂଟେ ହେଲା, ମିଟିଂଟେ ହେଲା, ମୁଇଁ ଟ୍ରାଏଲ୍ ନେବାର୍ ଲାଗି ସାତ ପ୍ୟାକେଟ୍ ଆନିକରି ଜଗାନି। ଠିକ୍ ଅଛେ ଆଜ୍ଞା। ସାତ ପ୍ୟାକେଟ୍ ଯେତେବେଲେ ଆନିକରି ଜଗାନି, ମୁଇଁ ଅଗଷ୍ଟା ବି କିଛି ଜଗେଇଛେଁ, କିନ୍ତୁ ଅଗଷ୍ଟା ଆରୁ ସୁଗର ପ୍ୟାକ୍କେ ଯଦି ଦେଖିବେ ବୋଇଲେ ମତେ ବେଶୀ ଖୁସି ଲାଗୁଛେ ସୁଗର ପ୍ୟାକ୍ ଏକା। ତାର ଗ୍ରୋଥ୍ ବି ଠିକ୍ ଅଛେ, ଫଲ୍ ବଢୁଛେ ବି। ସାର୍। ଆର୍ ଅଗଷ୍ଟାନୁ ସୁଗର ପ୍ୟାକ୍ ତ ମତେ ବହୁତ ବଢିଆ ଅଛେ। ଭଲ୍ ଅଛେ। ଆଉ କାଣା କ୍ୱାଲିଟି ଜାଣୁଛନ୍? ମାନେ ମାର୍କେଟକେ ଦେଖିଲେ କାଣା କେନ୍ତା କ୍ୱାଲିଟି? ନାଇଁ, ମାର୍କେଟ ଉପରେ ଦେଖିଲେ ଦେଖୁନ୍, ଆମେ ମାର୍କେଟ ଚଲାବାର ଅଛେ, ଫଲ୍ ଫାଇନ୍ ଆସବାର ଅଛେ, ଆର୍ ବଡ ଆସବାର ଅଛେ। ଚାଷୀକେ ସେଟା ହିଁ ଲାଭ। ସେଟା। ଯେତେ ବଡ ହେଇପାରବା, ତ ଠିକ୍ ଅଛେ। ତ ଆଜ୍ଞା, ଆମ ଚାଷୀ ଭାଇମାନକେ ଟିକେ ଦେଖେଇବେ ଟିକେ। ତ ଆମ ଚାଷୀ ଭାଇମାନକେ ତାର ଫଲଟା କାଣା ଆସୁଛେ ଟିକେ ଦେଖୁନ୍ ଆପଣ। ତ ଇଟା ହଉଛେ ଆମର ଇଟା ହଉଛେ ଆମର ସୁଗର ପ୍ୟାକ୍ ଯେନ୍ଟା? ହଁ, ସୁଗର ପ୍ୟାକ୍। Sugar pack. ଆରୁ ଇଟା ଅଗଷ୍ଟା ବି ଲଗେଇଛେଁ ଆର୍ ସୁଗର ପ୍ୟାକ୍ ବି ଲଗେଇଛେଁ, କିନ୍ତୁ ସୁଗର ପ୍ୟାକ୍ରେ କିଛି ନେଲେ ବି ଇଟା 10 କିଲୋ ପ୍ଲସ୍ ହେବା ଆଜ୍ଞା। ଆଜ୍ଞା। ତ ଆପଣ, କେତେ ଦିନ ଖଣ୍ଡେ ହେଇଥିବା ନ ଏଇଟା? ଇଟା ମତେ ହେଇଗଲାନ, 3 ମାସ ତ ହେଇଗଲାନ। 3 ମାସ ହେଇଥିବା ନ। ତ ଆମର ଇଟା ବଢି ପାରେ କେଁ? ଇଟା ତ ଆଜ୍ଞା ଆମେ ଇହାଦେ କାଣା କରୁଛୁଁ, ଟିକେ ଆମେ କଣ୍ଟ୍ରୋଲ କରୁଛୁଁ, କାଏଁ ପାଗ୍ ଖରାପ ଅଛେ ବୋଲିକିରି ଇ ବର୍ଷ ଜଲ୍ଦି ବିକବାର୍ ଲାଗି ଇଚ୍ଛା କରୁଛୁଁ। ଆର୍ ପାଏନ୍ ଲାଗି ଆମେ ଟିକେ ସର୍ଟ କରୁଛୁଁ, ନାଇହେଲେ ବଢବାଟା ଆଜ୍ଞା 12-15 ତ ମୋର୍ ଆଇଡିଆରେ ଆସିଯିବାର କଥା। ଆଜ୍ଞା, ଆଜ୍ଞା। ତ ପ୍ରାୟ ସବୁ ଯାକ ଏଭରେଜ କେତେ ଖଣ୍ଡେ ଆସୁଛେ, ମାନେ ହିସାବ କରିବେ ବୋଇଲେ? ହିସାବ ଦେଖିଲେ ମୁଇଁ ଇହାଦେ ଆମର ସୁଗର ପ୍ୟାକ୍କେ ଯଦି ମୁଇଁ ଦେଖମି ବୋଇଲେ 8ରୁ 10 ପ୍ଲସ୍ ତକ୍ ଅଛି। 10 ପ୍ଲସ୍ ତକ୍ ଆସୁଛେ। ତ ପ୍ରାୟ ଆପଣ ଟୋଟାଲ ଯେନ୍ଟା ଫେଜ୍ କରିଛନ୍, ଏଇଟା ସବୁ ଇନୁ ଆଡ଼େ ସେନୁ ଅଗଷ୍ଟ ଲାଗିଛେ, ଇନୁ ଏଇଟା ଅଗଷ୍ଟ ଲାଗିଛେ ଆଉ ସୁଗର ପ୍ୟାକ୍ ଲାଗିଛେ। ସୁଗର ପ୍ୟାକ୍ ଲାଗିଛେ। ଏଇଟା ସବୁ ଆପଣ ଗୋଟେ ପ୍ଲଟ୍ 5 ଏକର ଗୋଟେ ପ୍ଲଟ୍ କରିଛନ୍। ଠିକ୍ ଅଛେ। ତ ପ୍ରାୟ ଫଲ୍ ଯାକ ପାଖାପାଖି 10 କେଜି ଉପରେ ଆସୁଛେ। ମୋର୍ ଆଇଡିଆ ତ 10 ତ ଯଦି ଠିକ୍ ହିସାବେ ଟ୍ରିଟମେଣ୍ଟ କରାଯାଏ, ଆମେ ଯଦି ଭଲ୍ କରି କରମୁ, ତ 10 ପ୍ଲସ୍ 12 ତକ୍ ପଳେଇ ଆସବା ଆଜ୍ଞା। 12 ତକ୍ ପଳେଇ ଆସବା। ତ ତାର ଜାଗାରେ ଅଗଷ୍ଟା କେତେ ଆସୁଛେ? ଅଗଷ୍ଟା ରହିଛେ, ଅଗଷ୍ଟାର ତାର ମୁଇଁ ଯେତେ ଦିନ ତ ଅଗଷ୍ଟା ଚାଷ କରୁଛେଁ, ଅତି ଅତି ହେଲେ 8ରୁ 10 କିଲୋ ଭିତରେ ଏକା ରହେସି। ବେଶୀ ବେଶୀ ସେ ହେଲା 10 କିଲୋ ରହେବା ସେ। ଠିକ୍, ଠିକ୍। 10ରୁ ପ୍ଲସ୍ ନାଇଁ ହେଇପାରେ। ଠିକ୍ ଅଛେ, ତ ଆମର ଚାଷୀ ଆଜ୍ଞା ଯେନ୍ଟା କହୁଛନ୍, ତାକର ଫିଲ୍ଡ ଟିକେ ଆଉ ଟିକେ ବୁଲିକରି ଦେଖମା, କେନ୍ ଜାଗାରେ କାଣା କାଣା ହଉଛେ। ତ ଯିମା ଆଜ୍ଞା? ଚલો। ଚલો। ଇଟା ବି ଯେନ୍ଟା ହଉଛେ, ସବୁ ଇଟା ସୁଗର ପ୍ୟାକ୍ ନାଇଁ? ଇଟା ହଉଛେ, ଦେଖୁନ୍, ଇଟାର ଆମେ ଅଗଷ୍ଟ ଠାନୁ ଇଟା ବହୁତ କମ୍ ଦିନ ଆସିଛେ। ଆଜ୍ଞା। ବହୁତ କମ୍। ଇଟା 3 ମାସ ଖଣ୍ଡେ ଅଛି, କିନ୍ତୁ କିଛି ନାଇଁ ହେବାର ତାର। କିଛି ନାଇଁ ହେବାର। ଆଉ ହେବ? ଆଉ 15 ଦିନ ଅତି କମ୍, ଆର 15 ଦିନ ତକ୍। ଆଚ୍ଛା, 15 ଦିନରେ ଆମେ ଯଦି ଆପଣଙ୍କର ତ ହେଲା ମିନିମମ୍ 15 ବର୍ଷ ଖଣ୍ଡେ ହେଲା ତରବୁଜ ଚାଷ କରୁଛନ୍, ତ ଆପଣଙ୍କର ଏକ୍ସପିରିଏନ୍ସରେ ଇ ତରବୁଜ ଆଉ କେତେ ଖଣ୍ଡେ ବଢି ପାରେ ଆଗକେ? ଆର୍ ଅତି ଇଟା ଯଦି ଇହାଦେ ଆମେ ସପୋଜ ଇଟାକେ 10 କିଲୋ ଧରାଯାଏ, ଆର୍ 2 କିଲୋ ତକ୍ ବଢବାର ତାର କେପାସିଟି ଅଛି। ବୋଇଲେ 10 କେଜି ବୋଇଲେ ପାଖାପାଖି ଆପଣ ଉଞ୍ଚା ଦେଖୁନ୍ ଟିକେ। ମୁଇଁ ଦେଖେଇ ଦଉଛେ ଆପଣଙ୍କୁ, ଏଇଟା 10 କିଲୋ ପ୍ଲସ୍ ହେବା ଆଜ୍ଞା। 10 କେଜି ପ୍ଲସ୍ ହେବା। 10 ପ୍ଲସ୍ ହେବା। ତ ଆମେ ଯଦି ଏଭରେଜ ଗୋଟେ ନେମା, ଆଗକେ 15 ଦିନ ଖଣ୍ଡେ ଭିତରେ 2 କେଜି ଖଣ୍ଡେ ବଢି ପାରେ। Sure, sure. ତ ଆମେ ମାନେ ଗୋଟେ ହିସାବକେ ନିଆ 12 କେଜି ଖଣ୍ଡେ। 12, ଆର୍ 12 ଯଦି ହେଲା ବୋଇଲେ ବି ଚାଷୀକେ ବହୁତ ଲାଭ ଅଛି। ଲାଭ ଅଛି ଆଜ୍ଞା। ଏବେ କେତେ ଟଙ୍କା ଖଣ୍ଡେ ବିକୁଛନ୍ କେଜି? ଇହା ତ ମାର୍କେଟରେ 6 ଚଲୁଛେ। ଆଜ୍ଞା, ଆଜ୍ଞା। ତ ଆଉ କେନ୍ ଆଡ଼େ ଫିଲ୍ଡ ଦେଖମା ଟିକେ? ହଁ, ଏଇଟା ସବୁ ଆମର ସବୁ ଆପଣଙ୍କର ଲାଗିଛେ। ଚାଲୁନ୍, ଆପଣଙ୍କ ଚାଲୁନ୍। ସେ ଇଆଡ଼ୁ। ଇଆଡ଼େ ଯିମା, ଚାଲ। ଦେଖୁନ୍, ଏଇଟା 3 ମାସ ଭିତରେ ଆଜ୍ଞା। ଇ ସାଇଜ୍ ଫଲ୍ ଅଛି ଏଇଟା। 3 ମାସ ଭିତରେ ନାଇଁ କି? ହଁ, ଆଉ ତାର ଫଲଟା କିନ୍ତୁ ଷ୍ଟାର୍ଟିଂରୁ ହିଁ ବଡ଼ ରହୁଛି। ବଡ଼ ରହୁଛେ। ଆଉ ଫଲଟା ବହୁତ ଜଲ୍ଦି ଗ୍ରୋଥ୍ ନଉଥିଲେ ବୋଲି ଚାଷୀ ଭାଇମାନେ କହୁଛନ୍। ଦେଖୁନ୍, ଏଇଟା ଯେନ୍ଟା। ଆଜ୍ଞା। ୟାର ତ ବେଶୀ ଏଟା ଲାଗୁଛି। ଏଟା ଇ ପ୍ରକାର ରହୁଛି ଫଲ୍। ଏଇଟା ହଉଛି ଆମର। ଠିକ୍ ଅଛି ଆଜ୍ଞା। ବହୁତ ବଢ଼ିଆ ଅଛି ଏଇଟା। ଠିକ୍ ଅଛି। ଠିକ୍ ଅଛି। କଲର କେନ୍ତା ଲାଗୁଛେ ଆପଣଙ୍କୁ? ନାଇଁ, କଲର ତ ଦେଖୁନ୍, ମାର୍କେଟରେ ଇ କଲର ଚଲବା ହିଁ ଚଲବା। ଚଲବା ନାଇଁ କେଁ? ତ ଏଟା ଛାଡ଼ୁନ୍, ଆଉ ଗୁଟେ ତରବୁଜ ଦେଖୁନ୍ ଟିକେ, ସେ ତରବୁଜ ଟିକେ ଦେଖୁନ୍, ଦେଖାଯାଉଛି ଟିକେ, ତାର କାଣା ଅଛି ଦେଖୁନ୍। ଇ ବି ଠିକ୍ ଅଛି। ଇହାଦେ କିଛି ତାର ପାଚବାର କିଛି ଆରମ୍ଭ ନି ହେବାର ତାର। କିଛି ନି ହେବାର ତାର ନାଇଁ? କିଛି ନି ହେଲେ ବି ଆର୍ 15 ଦିନ ଯିବା, 15 ଦିନକେ 1.5-2 କିଲୋ ବଢ଼ବା ତାର। 2 କେଜି। ବୋଇଲେ ଇ ବି ଗୁଟେ ଏଭରେଜ ଧରବେ ବୋଇଲେ 10-12 କେଜି ଖଣ୍ଡେ। 10ରୁ ତ 12 କିଲୋ ତକ୍ ଆସବା ଯଦି ଭଲ୍ ଚାଷ ହେବା କରାଯିବା। ଆଜ୍ଞା, ଆଜ୍ଞା। ବୋଇଲେ 12 କିଲୋ ତ କମ୍ପଲସରି ହେ। କମ୍ପଲସରି ହେବା ନାଇଁ? ଠିକ୍ ଅଛେ, ଚାଷୀ ଭାଇମାନେ ଆମେ ଯେନ୍ଟା କହୁଛନ୍ ତ ତାଙ୍କର ପସନ୍ଦ ଅଛେ, ଆଉ ବହୁତ ଜଲ୍ଦି ଗ୍ରୋଥ୍ କରୁଛେ ବୋଲଛନ୍ ଫଲ୍ ଯେନ୍ଟା। ତ ତାଙ୍କର ଦେଖୁନ୍, ଆଉ ଗୁଟେ ଦୁଇଟା ଜାଗା ଦେଖୁନ୍, ବୁଲି ଦେଖୁନ୍। ଯେନ୍ ଫଲ୍‌କେ ବି ଦେଖିବେ, ଆଜ୍ଞା। 9-10, 9-10 ଏନ୍ତା ଏକା ଅଛି। 9-10ରୁ କମ୍ କା ନାଇଁ ହେବା? ଆଚ୍ଛା, ଆଉ ଗୁଟେ କଥା କହନ୍, ଗୁଟେ ଗଛେ କେତେଟା ଖଣ୍ଡେ ଫଲ୍ ଆସୁଛେ ମିନିମମ୍, ମିଡିୟମ ମାନେ ଭଲ୍ ସାଇଜରେ? ଏଟା ରହୁଛି, ଆମେ ଦୁଇ ଦୁଇଟା ଜଗେଇଛୁଁ। ଆଜ୍ଞା। ବୋଇଲେ କିଛି ନାଇଁ ହେଲେ ବି ସାର୍। ଚାରଟାରୁ ପାଞ୍ଚଟା ଆଉଛେ। ପାଞ୍ଚଟା ଖଣ୍ଡେ ଆଉଛେ। ଇ ବର୍ଷ ବୋଲିକି ତାର କ୍ଲାଇମେଟ ପାଣିପାଗର ଲାଗି ଏକା। ଆଜ୍ଞା। ନାଇଁ ବହୁତ ବଢିଆ ଆସବା। ଠିକ୍ ଅଛେ, ତ ଆଗକେ କାଣା ଚାଷୀ ଭାଇ ମାନକେ ଆପଣ କାଣା ମୁଇଁ ତ ଇନଫରମେସନ ଦେବାର୍ ଲାଗି ଚାହୁଁଛନ୍? ସାମନେ ଯେତେ ବି ଚାଷ କରିଛନ୍ ଯେନ୍ ଭାଇ ମାନେ, ଆଜ୍ଞା। ସେମାନକେ ମୁଇଁ, ମତେ ପଚରୁଛନ୍, ମୋର୍ ଫିଲ୍ଡ କେ ଆଉଛନ୍, ଦୁଇ ଟାଇମ୍ ଦେଖି ଆଉଛନ୍। ଆର୍ ପଚରୁଛନ୍ ବି ସେମାନେ ଯେ କାଣା ଲଗେଇଛୁ ଏଇଟା ବୋଲିକିରି। ଆଜ୍ଞା। ମୁଇଁ ଗୋଟେ ନୂଆ କମ୍ପାନୀ ସୁଗର ପ୍ୟାକ୍ଟ ଲଗେଇଛେଁ ଭାଇ ବୋଲିକିରି ମୁଇଁ ସମସ୍ତଙ୍କୁ କହୁଛେଁ। ଆର୍ ସେମାନେ ମତେ ଗୋଟେ ଚାଷୀକେ ତ ମୁଇଁ ନିଜେ ଯାଇକି ସାଙ୍ଗେ ଏକା ଦେଇଛେଁ କିଣିକି। ତ ଯେନ୍ ଚାଷୀ ଭାଇ ମାନେ ଦେଖି ଆଉଛନ୍ ଆପଣଙ୍କର ଫିଲ୍ଡ କେ, ସେମାନଙ୍କର କାଣା ମାନେ ଏଇଟା ଅଛେ? ସେମାନେ ତ ଯେନ୍ ପ୍ରକାର କହୁଛନ୍ ଯେ ଆମର ସବୁଠାନୁ ଇ ଫଲ୍ ବେଶୀ ବଡ ଅଛେ ବୋଲିକି ସେମାନେ ନିଜେ କହୁଛନ୍। ଭଲ୍ ଅଛେ ବୋଲୁଛନ୍। ତ ଆଗକେ ଟିକେ ଦେଖୁନ୍ ଆଉ କାଣା ଅଛେ। ଆର୍ ବେଶୀ କରି ମତେ ବେଶୀ ଖୁସି ଲାଗୁଛେ, ସବୁ ଫଲ୍ ଗୁଟେ ଏକୁରେଟ ସମାନ ଅଛେ। ଗୁଟେ ସାଇଜରେ ଆଉଛେ ଫଲ୍, ସେଥିର୍ଲାଗି ଚାଷୀ ଭାଇ ମାନକୁ ଟିକେ ଭଲ୍ ପସନ୍ଦ ହଉଛେ ନା? ଦେଖୁନ୍ ଏଇଟା ମାନେ। ଆଜ୍ଞା, ଆଜ୍ଞା। ସବୁ ଏଇଟା ଗୁଟେ ଇ ସବୁ ଗୁଟେ ସାଇଜ କହୁଛନ୍ ଆପଣ? ଆଉ ହେଦିନ ଯେନ୍ ବେପାରୀଟେ ବି ଆସିଥିଲା, ଏଇଟା ପଚରାଲା ଆର୍ ବୋଲା, ଏଇଟା କାଁଟା ଜଗେଇଛ ବୋଲିକିରି। ତ ମୁଇଁ କହିଲି, ଏଇଟା ନୂଆ କମ୍ପାନୀଟେ ଏ ବର୍ଷ ଟ୍ରାଏଲ ନେଇଛେଁ ବୋଲିକିରି ମୁଇଁ। ଆଜ୍ଞା। ତ ଆମର ଟ୍ରାଏଲଟା ସକ୍ସେସ୍ ଆପଣଙ୍କର ଜାଗାରେ? ମୋର ଆଇଡିଆ ଦେଖେ, ମୁଇଁ ଯେହେତୁ ଚାଷ କରିଛେଁ ବୋଲେ ମତେ ପୁରା ଖୁବ୍ ସକ୍ସେସ୍ ଅଛେ। ଆଜ୍ଞା, ଆଜ୍ଞା। ଏମିତି ଛୋଟ ମାଲ ଆର୍ କୁଟି ମାଲ ନି ବାହାରିବା। ଛୋଟଟା ନି ଆସେ। ନି ବାହାରିବା। ଯେନ୍ଟା ଆସୁଛେ ଗୁଟେ ସାଇଜ ଆସୁଛେ। ଆପଣ ଇହାଦେ ବି ଯେତେବେଳେ ଆମର ଫିଲ୍ଡ କେ ଆସିଲେ ଗୁଟେ ଅନୁଭବଟେ କରିଥିବେ ଆପଣ ନିଜେ ବି ଯେ ଅଗଷ୍ଟଟା ପ୍ରାୟ ଟିକେ ଫାଟି ଯାଉଛି। ଫାଟୁଛେ। ବୋରନ୍ ସହି ସଲାମତ ମାରଲେ ବି ଫାଟୁଛେ। କିନ୍ତୁ ଏଇଟା କେନ୍ଟା ଗୋଟେ ଫାଟବାଟା ନାଇଁ ଦେଖବାର୍। ଫାଟବାଟା ନାଇଁ ସେ। ଦେଖବାର୍। ଆଉ ଜଣେ ବି ଆମର ଚାଷୀ ଅଛନ୍, ସେ ବି ତାକୁ ବି ଯଦି ଆପଣ କହିବେ ବୋଲେ କହିଦେବେ। ଠିକ୍ ଅଛେ। ତ ଆପଣ କାଣା କହୁଛନ୍? ଫଲ୍ ଭଲ୍ ଲାଗୁଛେ ଆପଣଙ୍କୁ? ଫଲ୍ ଭଲ୍ ଲାଗୁଛେ। ତ ଠିକ୍, ଆପଣ ତ ସବୁଆଡ଼େ ଦେଖୁଛନ୍ ଚାଷ ଯାକ। ହଁ। ତ ଦୁଇଟା ଭିତରେ କାଣା ଭଲ୍ କେନ୍ଟା ଲାଗୁଛେ ଆପଣଙ୍କୁ? ଫଲ୍। ଆପଣ ଦୁଇ ତିନିଟା ଭେରାଇଟି କରୁଛନ୍। ସୁପର ପ୍ୟାକ୍ ଭଲ୍ ଲାଗୁଛେ। ଅଗଷ୍ଟାରୁ ସୁଗର ପ୍ୟାକ୍ ଭଲ୍ ଅଛେ। ହଁ। ଇ ଯେନ୍ ଇ ପ୍ଲଟ୍ ଯେନ୍ଟା କହୁଛନ୍ ଆପଣ? ହଁ। ଆଜ୍ଞା, ଆଜ୍ଞା। ସାଇଜ୍ ଆଉଛେ ଭଲ୍। ଠିକ୍ ଅଛେ। ଭଲ୍ ଠିକ୍ ରହୁଛେ। ଠିକ୍, ଠିକ୍। ଏଇଟା ଦେଖୁନ୍ ଆଜ୍ଞା, ଏଇଟା। ଯେନ୍ଟା କି ଆପଣ ଯେନ୍ଟା କି ହାତ ମାରବେ, ଇ ସାଇଜରୁ କମି ଏକା ନି ବାହାରିବ। ଯେନ୍ଟା ବି ସବୁ ଯେନ୍ଟା ବି ମାର। ସବୁ ଗୁଟେ ସାଇଜ୍ ଆସୁଛେ। ସବୁ ଗୁଟେ ସାଇଜ୍। କଲର୍ ଭଲ୍ ଅଛି, ସାଇଜ୍ ଭଲ୍ ଅଛି। ଆଉ ଷ୍ଟାର୍ଟିଂରେ ଫଲ୍ ବି ଯେନ୍ ରହୁଛେ ନି କେଁ, ସେଟା ବହୁତ ମୋଟା ସାଇଜ୍ ଅଛି ଫଲ୍। ଇ ଫଲ୍ଟା ଦେଖମା, ଇ କେନ୍ ସାଇଜ୍ ଆସୁଛେ ଦେଖୁନ୍। ଏଇଟା ଗୋଟେ ଫଲ୍ ଅଛି ଦେଖୁନ୍। ଏଇଟା ତ ତାର ପୁରା, ଏଇଟା ଗୋଟେ ଫଲ୍ ଦେଖ। ଏଇ ଭଲ୍ ସାଇଜ୍ ଅଛି। 8 କିଲୋ ରହିଛି ଏଇଟା। ବୋଇଲେ ତାର ଗ୍ରୋଥର ଟାଇମ୍ ଅଛି ତାହେଲେ 15 ଦିନ। ବିଲକୁଲ, 15 ଦିନ, ବିଲକୁଲ ଆଜ୍ଞା। ଆର୍ 15 ଦିନ ପଛେ ଏକା ଜଗା ହେଇଛେ, ଆର୍ 15 ଦିନ ଲାଗବା। ତ ତାରୁ ବେଟର ଅଛି ନାଇଁ କି? ହଁ। ଆପଣ ଯେନ୍ ପୁରୁଣା ଭେରାଇଟି ଯେନ୍ଟା କରୁଛନ୍, ଆଗରୁ ଯେନ୍ଟା, ତାରୁ ବେଟର ରିଜଲ୍ଟ ଅଛି ବୋଲି ଭାବୁଛନ୍? ବହୁତ, ବହୁତ ବଢିଆ ଅଛି। ଦେଖୁନ୍, ଯେନ୍ ଫ୍ୟାନ୍ କେ ଆପଣ ଅନୁଭବ କରୁନ୍, ଯେନ୍ କେ ବି ଦେଖୁନ୍ ସେଟା। ଆଜ୍ଞା, ଆଜ୍ଞା। ଦେଖୁନ୍, ଏଇଟା ଆପଣ ନିଜେ ଅନୁଭବ କରିଥିବେ, ଆପଣ 22ଟା ଫିଲ୍ଡ କେ ବୁଲୁଛନ୍। ଆଜ୍ଞା। ଏଇଟା ତାର କିଛି ବି ନାଇଁ ହେବାର ତାର ଏଇଟା। କିଛି ନାଇଁ ହେବାର ତାର, ନାଇଁ? କିଛି ନାଇଁ ହେବାର ତାର। ତାର କଲର ଜଣା ପଡିଯିବା ଯେନ୍ କଲର। ମାନେ ଏଇ କଲରଟା ପୁରା ଚେଞ୍ଜ ହେବା। ଚେଞ୍ଜ ହେଇଯିବା। ପାଚବା ଟାଇମ୍ ଆସିଗଲେ। ଠିକ୍। କିନ୍ତୁ ଯେନ୍ କେ ବି ଦେଖୁନ୍, ଇ ସାଇଜ୍ 10 କିଲୋରୁ, 8 କିଲୋରୁ ଷ୍ଟାର୍ଟିଂ ଏକା ଅଛି ତାର। ଆଜ୍ଞା। କିନ୍ତୁ ଏଇ ବର୍ଷ ଏଇ ତା କରି କରି ଆଜ୍ଞା। ବହୁତ ଖୁସି, ଆର୍ ଫଲ୍ କେ ଦେଖିଲେ ବି ବହୁତ ବଢିଆ ଲାଗୁଛେ। ଭଲ ଲାଗୁଛେ। ଆରୁ ମୁଇଁ ଯାହା ଆଇଡିଆ କରୁଛେଁ, ଅନ୍ୟ ବର୍ଷ ଯେତେ ଇନକମ୍ କରସି, ମୁଇଁ ଏଇ ବର୍ଷ କିଛି ନାଇଁ ହେଲେ ବି 20, 40, 50 ହଜାର ଟଙ୍କା ବଢବା ହିଁ ବଢବା। ବଢବା ନାଇଁ କି? ତ ଆପଣ ସୁଗର ପ୍ୟାକ୍ କରିକିରି ବହୁତ ଖୁସି ହେ? ବହୁତ ଖୁସି ଆଜ୍ଞା। ତ ଆଉ ଗୋଟେ କଥା ଆଜ୍ଞା, ତ ଆମର ଏରିଆ ତ ପ୍ରାୟ ତରବୁଜ ଚାଷ ହଉଛେ। ତ ବାକି ଚାଷୀ ଭାଇ ମାନକେ ଆପଣ କାଣା କହେବାର୍ ଲାଗି ଚାହୁଁଛନ୍? ନାଇଁ, ମୁଇଁ ତ ମୋର୍ ଫିଲ୍ଡ କେ ଯେନ୍ ମାନେ ବି ଆଉଛନ୍, ଆଜ୍ଞା। ଦେଖୁଛେଁ, ମୁଇଁ ତ ତାକର ପାଖକେ ଯାଇ ନି ପାରବାର୍ ତାର୍। ଆଜ୍ଞା। ଆର୍ ମୁଇଁ ଗୁଟେ ମୋର୍ ଚାଷୀର୍ ସାଙ୍ଗେ ଯାଇକିରି ମୁଇଁ ଦୁଆହଟାରୁ ତାକେ ସୁଗର ପ୍ୟାକ୍ ନିଜେ ହିଁ କିଣିକିରି ମୁଇଁ ଦେଇଛେଁ ତାକେ। ସେ ବିଚରା ବି ମତେ କହୁଛେ ବହୁତ ବଢିଆ। बनाते हैं। सेमनीज आपके प्रगति का।